ହଁ, ମୋର୍ ନାଁ ହଉଛେ ରାଜକିଶୋର କୁଅଁର, ଘର୍ ହଉଛେ ଗୋହରିଆଘାଟ। ଆଚ୍ଛା। ମରାଡ଼ଗୁଛା ଜିପି, ଫାଣ୍ଡି କମସରା, ଥାନା ତରଭା, ଜିଲ୍ଲା ସୁବର୍ଣ୍ଣପୁର। ଆମ ଏଇ ସିଲେଟି ମୁଣ୍ଡା 27 ବର୍ଷ ଦୀର୍ଘ ହେଲା ଆମ ମା ଶୁଳିଆ ଯାତ୍ରା ଉପଲକ୍ଷେ ଯାତ୍ରା ଭଲ ଭାବେ ଆମେ ଆମର ବୁଢ଼ା ପରମ୍ପରାରୁ କରି ଆନୁଛନ୍ କି ଏଇ କଟକଣା ଲାଗି ଆଜି ବହୁତ ତାମାନେ ସବୁକେ ମୁଖାମୁଖି ପିନ୍ଧିକରି ସମସ୍ତେ ଭାଇ ଭଉଣୀମାନଙ୍କୁ ଆମର କମିଟି ସ୍ତରୀୟରୁ ଆମେ ସମସ୍ତଙ୍କୁ ଜଣେଇ କରି କମ୍ କମ୍ ଭାବରେ ଆମେ ଲୋକ ସବ୍ କମ୍ କରିଛୁଁ। ଠିକ୍ ସମୟରେ ଆମର ଯାତ୍ରା ଆରମ୍ଭ, ଠିକ୍ ଲୋକ ସମସ୍ତେ ଆସୁଥିଲେ, ଆଉ ତାପରେ ବର୍ଷା ହେଇଗଲା ଆଜ୍ଞା, ସେଥିର୍ ଲାଗି କମ୍ କମ୍ ଆକାରେ ତାପରେ ଆମର ଶୁଳିଆ ଯାତ୍ରା ଟିକେ ଭିଡ଼ ଭାଙ୍ଗିଗଲା। ତା ସକାଶେ ଏଛେନ୍ ଆମର ଯେନ୍ଟା ହେବାର କଥା, ପୋଢ଼, ବକା, ବୋଦା ଯେନ୍ଟା ପରମ୍ପରାରୁ ସବୁଦିନେ ଆମେ ଆସୁଛୁଁ, ଏଇ ଧେରି ଝାଙ୍କର ଭାଇ ଦେଇ ଗାଁ ମା କମିଟିକେ ଧରିକରି, ଏଇ ସମାଜକୁ ଧରିକରି ବି ବର୍ତ୍ତମାନ ଶାନ୍ତି ସଭାରେ ସିଲେଟ ମୁଣ୍ଡା ଶୁଳିଆ ମାଙ୍କୁ ଆମେ ଭଲ ଭାବେ ଆମେ ସରଉଛୁଁ। ବୋଇଲେ ଇ ବର୍ଷା ପାଗେ ତ ଲୋକର୍ ଲାଗି ଭିଡ଼ ହଉଥିଲା, ବର୍ଷା ହେଇଗଲା ନା ଲୋକ ଭାଙ୍ଗି ଗଲେ। ହଁ ଆଜ୍ଞା। ହଁ, ଆଉ କାଣା କର୍ମା? ଠିକ୍ ଅଛି। ବହୁତ ସୁଯୋଗ ଟାଇମ୍ରେ ଆମେ ତ ବଢ଼ିଆ ଚାହୁଁଛୁ ଛୁଆ ପିଲା ଆମର୍ ଗାଁ ମା ସବୁ ଦେଖିବେ ବୋଲିକରି। ଏ ସମୟରେ ବର୍ଷା ଆସିଗଲା ବାବା, ଟିକେ ଏଛେନ୍ ଛୁଆ ପିଲା କାଦୋ ଚିକଲ ହେଇକି ଟିକେ ଏଇଟା ଅସୁବିଧାରେ ଆସୁଛନ୍ ବି, ନାଇଁ ତଥାପି ବନ୍ଦ ହେବାର୍ ତା ବି। କେତେ ବର୍ଷ ହେଲାନ ଯାତ୍ରାଟା ହଉଛେ ଏଟା? ଯାତ୍ରା ବାବା ଏଇଟା 27-28 ବର୍ଷ ହେଇଗଲା। ସବୁଥର ଆସୁଛନ୍? ହଁ। ସବୁଦିନ ଆଉଛନ୍। ଆଉଛ, ଏଇଟା ଚାଲିଛି ବାବା। ଆସୁନ ଆଜ୍ଞା। ମୁଇଁ ଏକା ବେଟ୍ ବସ। ହଁ। କାଁ ହେଲା ଏଟା ତମେ ପଲଉଛ ଏଟା? ବର୍ଷାରେ ଭୁତରି ଉତରା ଗଲ? ଭଲ ହେଇଯାଉଛ ପୁରା। ବେପାର ସେବାର ନାଇଁ ପାରଲା କି? ବେପାର ତ ଦେଖୁଛ ତ। ଆରମ୍ଭ କରୁଥିଲ। ଓ, କାଁ କର୍ମା, ଯେନ୍ ବର୍ଷ ଯେନ୍ତା। ଆଇଥିଲ? ଆଇଥିଲ? ହେଇଛି। ବିକ୍ରି ଭଙ୍ଗି ବର୍ଷା ଲାଗି ଟିକେ ଦବି ଯାଇଛେ। ବର୍ଷା ଦବି ଯାଇଛେ। ବର୍ଷା ହଉଥିଲା, ଭିଙ୍ଗି ଯାଇଛେ। ଭିଙ୍ଗି ଯାଇଛ? ହଁ। ବଢ଼ିଆ ବଢ଼ିଆ ଆଇଟମ୍ ରଖିଛ। ଏଟା ଯାତ୍ରା ଦେଖି ଆଇଛୁ। ହଁ। ବହୁତ ମଜା ଲାଗୁଛେ। ବର୍ଷା ହଉଥିଲା, ସବ୍ ପଲାଲେ, ଏବେ ଫେରକା ଭିଡ଼ ହଉଛେ। କେନ୍ତା ଯାତ୍ରା କେନ୍ତା ହଉଛେ? ଖାଲି ବର୍ଷା ଲାଗି ଟିକେ, ଖାଲି ବର୍ଷା ପାଗର୍ ଲାଗି ଟିକେ ଭଲ୍ ନାଇଁ ଲାଗବାର୍। ହଁ। ନାହେଲେ ଯାତ୍ରାଟା ବହୁତ ଜମକୁଥିଲା। ବୁଝିଲ କି ନାଇଁ? କେନ୍ ଗାଁ ଯାତ୍ରା ଏଟା? ଏଟା ସିଲାଟି ମୁଣ୍ଡା। ଆଚ୍ଛା। ଆମେ ବି ସିଲାଟି ମୁଣ୍ଡାର। ଆଚ୍ଛା। ବହୁତ ବର୍ଷ ହେଲା ଚାଲିଛେ ଯାତ୍ରାଟା। ଆଜି କାଣା ପ୍ରୋଗ୍ରାମ ପତର ଅଛେ ଗାଁରେ? ପ୍ରୋଗ୍ରାମ ପତର ଅଛେ। କାଣା ଅଛେ ଭାଇ? ହେବା, ଉପରେ ହେବା। ପୁରା। ଗାଁଟା ଆଜ୍ଞା? ଗାଁଟା ନାଇଁ, ଅଲଗା ଗାଁ। ବାଲେଶ୍ୱରରୁ ଆସବେ। ବାଲେଶ୍ୱରରୁ ଆସବେ। ଆଚ୍ଛା। ବହୁତ ଖୁସ ଲାଗୁଛେ ଯେ ଖାଲି ଏଇଟା ଟିକେ ବର୍ଷା ଲାଗି ଟିକେ, ଭଲ ନାଇଁ ଲାଗବାର୍। ଥରୁଛ କାଁ ଲାଗି? ଥରୁଛ କାଁ ଲାଗି ଆଜି? ଥଣ୍ଡା ଲାଗି। ଏନ୍ତା କେଁ? ଥଣ୍ଡା ପାଗ। ଆଚ୍ଛା, ଠିକ୍, ଥଣ୍ଡା ରକମାଲା। ଠିକ୍, ଠିକ୍, ଠିକ୍। ଭଲ୍ ଲାଗି ରେ ବାବୁ, ଇଆଡ଼େ ସିଆଡ଼େ ଲୋକ୍ ହେଇଗଲେ, ଯେନ୍ତା ହେବାର୍ ଯାତ୍ରା ବି ଭଲ୍ ନି ପଡ଼ଲା। ହଁ। ଆର୍ ଯାହା ହେବାର୍ କଥା ଭଲ୍ ହେଇଛେ, ମହାପୁରୁଷ ଦିନେ ସୁରିଆ ବୁଢ଼ା ତ। ହଁ। ଶାନ୍ତି ଶିଷ୍ଟରେ ଗଲା ଯାତ୍ରା। ଶାନ୍ତି ଶିଷ୍ଟରେ ହେଲା। ଆର୍ ଘରେ ଛରେ ଗଲେ ଗଲା। ହଁ। ବର୍ଷାରେ ଠିକ୍ ଟାଇମ୍କେ ତ ବର୍ଷା ହେଇଗଲା, ଯାତ୍ରା ଜମକିଲା ବେଲକେ। କାଁ କର୍ମା? ଅଦିନିଆ ବର୍ଷା କାଁ କର୍ମା? ଟିକେ ଧୁରିଆ ଧୁରିଆ, 2 ଫୁଟ 3 ଫୁଟ ହିସାବରେ ରହିକରି ଯାତ୍ରାକେ ଶାନ୍ତି ଶୃଙ୍ଖଳାରେ ଦେଖିଯିବା। ହଁ, ମୋର୍ ନାଁ ଶିବ ମହାନନ୍ଦ। ଆରୁ ଭିପସନ୍ କହଁର ଆରୁ ଶିବ ମହାନନ୍ଦ ଗୁଟେ ଖୁଟା ଗାଡ଼ି ଥିନୁ ଆଜିକେ 27 ବରଷ ହେଇଗଲା। ଦେବତା ତ ମାନବାରରେ ଦେବତା ଯେହେତୁ, ପ୍ରତ୍ୟେକ ଲୋକ୍ ଆମକୁ ଯେହେତୁ ମାନଲେ ଦେବତା ବୋଲିକିରି। ଆର୍ ଦେବତା ପରମ୍ପରା ଆମର୍ ଯେନ୍ତା ଚାଲିଛେ ସୁଲିଆ, ସେ ହିସାବେ ଆମେ ସୁଲିଆକେ ଅନୁଷ୍ଠାନ କରିଥିନୁ। ଆର୍ ଶୁଲିଆକେ ଆଜି ବି ପରମ୍ପରା ମିତାନ୍ ଆମେ ପୂଜା ଧଜା କରିକିରି ସମସ୍ତେ ଚଲି। ଏଇ କାଣା ବର୍ଷା ପାଣି ଲାଗି ଟିକେ ଆଜି ଯାତ୍ରାଟା ଟିକେ? ବର୍ଷା ପାଣି ଲାଗି ଆଜି ଟିକେ ଯାତ୍ରା ଟିକେ ମଜବୁତ ନାଇଁ ହେଇପାରଲା। କେତେ ଲୋକ୍ ଆଇଥିଲେ ଭକ୍ତ ବୃନ୍ଦ ମାନେ, କେତେ ଲୋକ୍ ତାକର୍ ମନସ୍କାମନା ବି ଭଲ୍ କରିଥିବା ମହାପ୍ରଭୁ ଆକ୍ଚୁଆଲି। କିନ୍ତୁ ଆଉ ଲୋକମାନେ ଯେତେ ଦେଖି ଆଇଥିଲେ ବି, ସେମାନେ ବି ଦୁଃଖରେ ଟିକେ ପଲେଇ ଗଲେ, ଏତ୍କି। ବର୍ଷା ଦୁକାନ ବଜାର ବି ଲୋକ୍ ବିକ୍ରି ଭାଙ୍ଗି ବି ଟିକେ ନାଇଁ ପାରଲା। ସବ୍ କେଚକେଚା ହେଇଯାଇଛେ ନି? ହଁ, କେଚକେଚା ହେଇଯାଇଛେ। ଯାହା ହେବା କଥା ଭଲ୍ ହେଇଛେ ବଲ। ହଁ, ଯାହା ହେବାର କଥା ମହାପ୍ରଭୁ ମାଲିକ କରେଇଛନ୍। ଠିକ୍। ଥଣ୍ଡା ହେଇକି ହେନ୍ତା ହେଲେ ଫେର୍ ଗରମ୍ ଲାଗ୍ବା। ଯାଅ, ଯାଅ, ଚାଲ୍, ଚାଲ୍। ହଁ ଭାଇ, ଏଟା ଦେଖ, ଆଜି ଶୁଲିଆ ଯାତ୍ରା ହଉଥିଲା ସିଲେନୁଗୁଡ଼ା ଥି। ବହୁତ ଧୁମଧାମରେ ହେଇଥିଲା, ବହୁତ ଲୋକ ବାକ ଆସିଥିଲେ। କିନ୍ତୁ କାଁ କରମା ଭାଇ, ଦୈବୀ ଦୁର୍ବିପାକ, ପ୍ରକୃତି ଲାଗି ସବୁ ବର୍ବାଦ ହେଇଗଲା। ଏଟା ଦେଖ ତ, ବର୍ଷା କାଦ ପିଛଲ, ଏଟା ପୁରା ଗୁଡ଼ଗୁଡ଼ା ଲୁହିସି ଯାଇଛେ। ବାକି ବହୁତ ଦର୍ଶକ ଆସିଥିଲେ, ଦୁଃଖର କଥା, କିନ୍ତୁ ସବୁ ଭିଜି ଭୁଜା ଯାଇଛନ୍ ଭାଇ। ନେକ୍ସଟ ଟାଇମ୍ ଦେଖମା, ଭଲ ହେବା ଯେନ୍ତା ଏଟା କର୍ମା। ସବୁ ତ ଭଗବାନ ଉପରେ ରହେଲା। ଆଉ ଦେଖ, ଇଆଡ଼େ ବି ବହୁତ ଦୁକାନ ବଜାର ଲାଗିଛେ ଏଟା। ଲାଗିଛେ। ବର୍ଷା ବର୍ଷି ଲାଗି ଟିକେ ଏଟା ପ୍ରୋଗ୍ରାମ ବି ଅଛେ, ରାତିରେ ହେଇପାରବା। କାଣା ପ୍ରୋଗ୍ରାମ ଅଛେ ଆଜି? ଅପରା ଫପରା ହେବା ଦାଦା। ଅପରା। ଆଉ ଏଟା କୋଭିଡ ଗାଇଡଲାଇନରେ ବି ଚାଲିଛେ, ସବୁ ମାସ୍କ ଫାସ୍କ ସମସ୍ତେ ପିନ୍ଧିଛନ୍ ଭାଇ ମାନେ ଯାହା ଅଛନ୍। ବହୁତ ବଢ଼ିଆ। ହଁ। ସରକାର କଟକଣା ଲାଗିଛେ। ଠିକ୍ ଅଛେ, ପାଗ ଟିକେ ଭଲ୍ କଲା, ଏଛେନ୍ ଲୋକ୍ ବାକ୍ ଏଟା ଫେନ୍ ଭିଡ଼ ହେଲେ ନ। ଦେଖ। ଦା, ଇ ବିକ୍ରି ଭାଞ୍ଜିରି କେନ୍ତା ଅଛେ? ଠିକ୍ ଅଛେ ଦା। ଠିକ୍ ଅଛେ। ଟିକେ ବର୍ଷା ହେଇଗଲା। ବର୍ଷା ଲାଗି ଟିକେ ପ୍ରୋବ୍ଲେମ ହେଇଯାଇଛେ, ନାଇଁ କେଁ? ବର୍ଷାରେ ଲୋକ୍ ପଲେଇ ଗଲେ। ହଁ। 180 ଟଙ୍କା ଦିଅ। ଆଇସ୍କ୍ରିମ ବାଲା ଭାଇ, ଥଣ୍ଡା, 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 କେନ୍ତା ବିକ୍ରି ଭାଞ୍ଜିରି ଆଜି? ଭଲ୍ ଅଛେ? ବର୍ଷା ଲାଗି ବି ଭଲ୍ ବିକ୍ରି ହେଲା କେଁ ସେ? ହଁ, ମାସ୍କ ଫାସ୍କ ପିନ୍ଧିକି ନାଇଁ କେଁ ଏଇଟା ସବୁ? ଠିକ୍ ଅଛେ ଭାଇ। ହଁ ଦାଦା, ଆଜି ଚନା ଭୁଜା ତ ବନେ ଜମକି ଥିଲା ବାଗିର୍ ଲାଗୁଛେ। ହଁ, ଜମକି ଥିଲା, ଏ କାଁ କରବ, ବର୍ଷା ପାତିରେ ଟିକେ ଘାଟା ହେଇଗଲା। ହଁ, ବାକି କୋଭିଡ ଗାଇଡଲାଇନ ଠିକ୍ ଚାଲିଥିଲା, ମାସ୍କ ଫାସ୍କ ପିନ୍ଧିକରି ସଭେ ଆଇଥିଲେ। ଭିଡ଼ ଭାଡ଼ କେନ୍ତା ଥିଲେ ଆଜି? ଭିଡ଼ କଷିକରି ଥିଲେ ପୁରା, ଠିକ୍ ଟାଇମରେ ବିକ୍ରିଟା ତା ମାନେ। ବର୍ଷା ହେଇଗଲା। ହଁ। ତଥାପି ଚଲବା, ଆଜି ରାତିରେ ରହ, ପ୍ରୋଗ୍ରାମ ଫ୍ରୋଗ୍ରାମ ହଉଛେ, ଦେଖିକରି ଯିମା। ଠିକ୍ ଅଛେ, ଠିକ୍ ଅଛେ, ରହମା। ହଁ। ଗୁପଚୁପ ବାଲା ଦାଦା, ଆଜି ବିକ୍ରି ଭାଞ୍ଜିରି କେନ୍ତା ହୋ? ନାଇଁ ଭାଇ, ବର୍ଷା ଲାଗି ସବୁ ଘାଟା ହେଇଗଲୁ। ଘାଟା ହେଇଗଲା। ଦର୍ଶକ କେନ୍ତା ଥିଲେ ଆଜି? ଦର୍ଶକ ରେସ୍ ଥିଲେ, ବର୍ଷା ଲାଗି ସବୁ ଭାଗି ଗଲେ। ହେନ୍ତା କେଁ? ବୋଇଲେ ରାତିରେ ଆସ, ଆଜି ପ୍ରୋଗ୍ରାମ ଫ୍ରୋଗ୍ରାମ ହଉଛେ। ରାତିରେ ରହବାକେ ପଡ଼ବା, ସବୁ ଚନା ଚୁନି ଅଗଲି ଯାଇଛେ। ହଁ, ଠିକ୍ ଅଛେ। ଠିକ୍ ବେପାର ହେଲା, ତାପରେ ବର୍ଷା ହେଇଗଲା। ବର୍ଷା ହେଇଗଲା। ଗହଲି ପତର ଆଜି କେନ୍ତା ଥିଲେ? କାଁ କରମା? କେତେ ଏଜନ୍ କେତେ ଚାଲିଛେ ସେ ପାପଡ଼ିଟା? ଏଟା 10 ଟଙ୍କା, ଆଉ ଏଟା 15 ଟଙ୍କା। ହଁ, ଶ୍ରୀରାମ 15 ବିକୁଛ? ଶ୍ରୀରାମ ପାପଡ଼ 15। ହଁ, ଠିକ୍। ବିକ୍ରି ଭାଞ୍ଜିରି? ପୁରା ଏକ ନମ୍ବର। ମଲି ଫୁଲ ହସୁଛ, ଭଲ୍ ଅଛେ? ନା, ଖୁସିରେ ହସୁଛି ଏକା, ହେଲା। କେନ୍ତା ଅଛେ ଆଜି ବିକ୍ରି ଭାଞ୍ଜିରି? ଭଲ୍ ଅଛେ, ଭଲ୍ ଅଛେ। ଭଲ୍ ଅଛେ? ହଁ, ବର୍ଷା ଖାଇଦେଲା ଆଜ୍ଞା। ବର୍ଷା ହେଇଯାଇଛେ? ବର୍ଷାର ଜବର ହେଇଗଲା ତ କ୍ଷତି ବି ହେଇଗଲା। ଦର୍ଶକ ଠିକ୍ ଥିଲେ ନାହିଁ ତ? ହଁ। କ୍ଷତି ବି ହେଇଗଲା। ହଁ। ବର୍ଷା ହେବା, ପଲେଇ ଆସ। ଯେ ଆଜି ବିକ୍ରି ଭାଞ୍ଜିରି କେନ୍ତା ଅଛେ? ବେପାରଟା ଭଲ୍ ହଉଥିଲା ଆଜ୍ଞା ଯେ, ହଁ। ଟିକେ ବର୍ଷାର ଲାଗି ଟିକେ କମିଗଲା। ହଁ। ଫେର୍ ଏ ଦେଖା ଚାଲିଛେ, ହଁ। ଆସୁଛନ୍। ବନେ ବର୍ଷା ହେଇଗଲା କେଁ? ବନେ ବର୍ଷା ହେଇଗଲା ଆଜ୍ଞା। ଓହୋ, ବୋଲେ କେତେ ଆଜି ନଡ଼ିଆ ଚାଲିଥିଲା ସେଇଟା? ନଡ଼ିଆ ଆଜ୍ଞା ଘିନୁଆ ତ 19 ଟଙ୍କା ଅଛେ, 20 ଟଙ୍କା ଅଛେ, 25 ଟଙ୍କା ବିକ୍ରି। ହଁ। ବୋଲେ ଗହଲ ଚହଲ କେନ୍ତା ଥିଲା ଲୋକ୍ ବାକ୍ ଆଜି? ଲୋକ୍ ବାକ୍ ବହୁତ ଭିଡ଼ ଭାଡ଼ ଥିଲା ଆଜ୍ଞା। ଓହୋ, ବୋଲେ ବର୍ଷା ଲାଗି ଟିକେ ଖାଲି। ବର୍ଷା ଲାଗି ସବୁ ଲୋକମାନେ ଡରି ଡୁରା ପଲେଇ ଗଲେ, ଫେର୍ ବର୍ଷା ଟିକେ କମବାର୍ ଲାଗି ଫେର୍ ଧୀରେ ଧୀରେ ଫେର୍ ଲୋକମାନେ ଆସୁଛନ୍ ଏଇଟା। ହଁ, ହଁ। ଠିକ୍ ଅଛେ, ଆର ବର୍ଷ ଦେଖମା, ଯାହା ହଉ ଭଗବାନ କୃପା। ହଁ, ହଁ, ହଁ। ଠିକ୍ ଅଛେ, ଠିକ୍ ଅଛେ, ଧନ୍ୟବାଦ। ହଁ ଆଜ୍ଞା, ଆଜି ବିକ୍ରି ଭାଇ କେନ୍ତା ଅଛେ? ହଁ, ଭଲ୍, ଭଲ୍। ଭଲ୍ ଅଛେ? ହଁ, ଆର୍ କାଁ କର୍ମା ଭାଇ, ହଇରାଣ ହେ। ହଁ, ହଁ। ଦେଖ ଆଜି କେନ୍ ଅବସ୍ଥା ଇଟା ଭାଇ, ବର୍ଷାର୍ ଲାଗି ରୋଡ ରାସ୍ତା ପୁରା ସବୁ ସଡି ଯାଉଛନ୍, ବହୁତ ମୁସ୍କିଲରେ ଇଟା ଚଲୁଛନ୍, ଚପଲ ପଣେଇ ବି ନି ଚଲବାର୍ କିଛି। ପ୍ରକୃତି ମହା ମୁସ୍କିଲ, ଛନେ ଘଡ଼େକେ ବଦଲି ଯାଉଛେ। ଦେଖ ଇଟା, ଦେଖୁଛ, ଦେଖୁଛ, ଘିଡ଼ି ଘିଡ଼ି ଆଉଛେ ପୁରା। ଆଜି ବହୁତ ଭିଡ଼ ଥିଲା, କିନ୍ତୁ କାଁ କର୍ମା, ପ୍ରକୃତିର କୋପ ମହା ମୁସ୍କିଲ, ସେଥିର୍ଲାଗି ବୋଲି ବହୁତ ଥଣ୍ଡା ବି ହେଇଯାଉଛେ, ଶାଲ୍ ସୁଲା ବି ଉଢ଼ି ଦେଇଛନ୍ ଲୋକେ, ବହୁତ ବର୍ଷା ହେଇଗଲା ତ ହେଥିର୍ଲାଗି, ନାହିଁ ତ ଦର୍ଶକ ବହୁତ ଜମିଥିଲେ ଇଟା। ଦେଖ, ଆଗେ ବି ବହୁତ ଦର୍ଶକ ଅଛନ୍। ଆଉ ଇନୁ ଯଦି ଦେଖମା ଭିଉ, ହଁ, ଏଟା ଜଣେକେ ଭେଟନା ଆମେ ବୟସ୍କ ବ୍ୟକ୍ତିକେ। ଆଇ, କେନ୍ତା ଥିଲା ଯାତ୍ରା ମାହୋଲ? ହଁ। ଯାତ୍ରା କାଣା ଠିକ୍ ଜମିକି ଆଇଲା ବେଲକେ ଆଜ୍ଞା, ବର୍ଷା ହେଇଗଲା ଜୋର। ଯାହା ଦୁକାନ ବାଡ଼ି ଲାଗିଥିଲା ବି ଧୁମ୍ ଧାମ୍ ହେଇକି ପଳେଇ ପଳେଇ ଅଧା ପଲେଇଛନ୍, ଅଧା ବିକିଛନ୍, ଅଧା ଲୋକର୍ କ୍ଷତି ବି ହେଲା। ହଁ। ଆଉ ଛୁଆ ପିଲାର ବି ଅଭାବ ହେଲା, ଯେ ନଦୀ ବାରେ ପଡ଼ି ବି ତ ଅଧା ଭାଗିଛନ୍ ବି। ନାଇଁ ତ ଭିଡ଼ ଭଲ୍ ଥିଲେ। ବହୁତ ଭିଡ଼ ଥିଲା, ଗରଡ଼ା ବୁକା ବି ପଡ଼ବାର୍ ବନେ ଟିକେ ଚାଲିଥିଲା। ସେ ଟାଇମରେ ବର୍ଷାଟେ ହେଇ ଆଉ। ହଁ, ତଥାପି ତ ଏଛେନ୍ ଭିଡ଼ ଭାଡ଼ ଜଣା ପଡୁଛନ୍ ଇଟା। ହଁ। ହଁ। ହଉ, ହଉ, ଠିକ୍ ଅଛି। ସାର୍, ବେଲେ ସବୁ ଭଲ୍ ତ? ଆଇ ଭିକୁ ସାର୍, ଏଇ କାଣା ପୁରା। ଗାଡ଼ି ଦେଇଛନ୍ ଆଜି।